ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଆଜକା ମୁଇଁ କେନ୍ସି ଭ୍ଲଗ୍ ବୁଲକା ନି ଆନି, ଆଉ ଆଜକା ମୁଇଁ କିନି ମୋର୍ ପରିଚୟ ଦେବାର୍କେ ଆଇଛେଁ, ଆଉ ଯେନ୍ଟା କି ମୁଇଁ ଭିଡ଼ିଓରେ ସବୁ କହେବି। ଆଉ ଭିଡ଼ିଓକେ ଫିର୍ ପୁରା କଣ୍ଟିନ୍ୟୁ କରୁନ୍, ଭିଡ଼ିଓକେ ପୁରା ଜମା ବି ସ୍କିପ୍ ନାଇଁ କରବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ମୋର୍ ନାଁ ହଉଛେ ରଞ୍ଜିତା ମେହେର। ଆଉ ଆମେ କିନି ଆମର୍ ଜାତିଟା ହଉଛେ ଭୁଲିଆ, ଆମେ ଭୁଲିଆ ଜାତି ହଉଁ। ଆଉ ମୋର୍ ଟାଇଟିଲ୍ ଆମର୍ ମେହେର ଏ। ତ ଆମର୍ ଭୁଲିଆ ଜାତି, ଆମେ ଯେନ୍ ଶାଢ଼ୀ ବୁନସନ୍, ସେ ଭୁଲିଆ ଜାତି ହଉଁ ଆମେ। ଲେକିନ୍ କିନି ଆମର୍ ସାଇଡ୍ ନେ ବେଶୀ ଶାଢ଼ୀ ସୁଢ଼ା ବେଶୀ ବୁନାବୁନି ନାଇଁ କରନ୍, ବେଶୀ କି ଶାଢ଼ୀ ଦୁକାନ ବିଜନେସ୍ ଏନ୍ତା ଅଛେ। ଆଉ ସମ୍ବଲପୁରୀ ବସ୍ତ୍ରାଳୟ ମାନେ ଯେନ୍ ଦେଇଥିସନ୍, ମେହେର ବସ୍ତ୍ରାଳୟ ଏନ୍ତା। ଆଉ ଇଥି ତ ଶାଢ଼ୀ ବୁନାବୁନି ଏତ୍କି କରବାରଟା ମୁଇଁ ଜାନିନି ଆମର୍ ସମ୍ବଲପୁର ଝାରସୁଗୁଡ଼ାରେ। ଆଉ ବରଗଡ଼, ବରପାଲି, ଆଗଲପୁର ହେଦି ଯେନ୍ତା ଶାଢ଼ୀ ମାନେ ବୁନସନ୍। ଲେକିନ୍ ଆମର୍ ଜାତିଟା ହଉଛେ ଭୁଲିଆ। ଆଉ ମୋର୍ ମା ଘର୍ ହଉଛେ ପଡ଼ିଆବାହାଲ, ପଡ଼ିଆବାହାଲନୁ ହଉଛେ ଭିତରେ ଗୁଟେ ଗାଁଟେ ଅଛେ। ଆଉ ସମ୍ବଲପୁରନୁ 18 କି 19 କିଲୋମିଟର ଅଛେ। ଆଉ ମୋର୍ ମା ଘରେ, ମୋର୍ ବାପା ଘରେ ଅଛନ୍ ଚାରିଟା ଭାଇ, ମୋର୍ କାକା ତିନିଟା, ଆଉ ମୋର୍ ଝିଅ ଗୁଟେ ଅଛେ। ମୋର୍ ବାପା ଘରେ ଚାରିଟା ଭାଇ, ଗୁଟେ ବହେନ୍। ଆଉ ଆମେ ହଉଛୁଁ ତିନିଟା ଭାଇ ବହେନ୍, ମୋର୍ ଦୁଇଟା ଭାଇ ଆଉ ମୁଇଁ ଗୁଟେ। ଆଉ ମୁଇଁ ହଉଛେଁ ବଡ଼୍, ଆଉ ମୋର୍ ତଲେ ଦୁଇଟା ଭାଇ ଅଛନ୍। ଆଉ ଏଛିନି ମୋର୍ ବଡ଼୍ ଭାଇ ତ, ବଡ଼୍ ଭାଇ ବୋଇଲେ ମୋର୍ ମଝିଆଟା, ମୋର୍ ତଲର୍ଟା, ସେମାନେ ତାର୍ ଫ୍ୟାମିଲି ଧରିକିରି ସେ ବୁଢ଼ା ରଜାରେ ଅଛେ ସମ୍ବଲପୁରର, ଯେନ୍ଟାକି ଭିଡ଼ିଓରେ ମୁଇଁ ଆଗଲି ଭ୍ଲଗ୍ ମାନକେ ଦେଖେଇଛେଁ। ଆଉ ମୋର୍ ସାନ୍ ଭାଇକେ ବିହା ନିହା କରୁ, ମୋର୍ ମା ବାପା ସାଙ୍ଗେ ସେ ଅଛେ। ଆଉ ହେନ୍ତା ମୋର୍ ମା ଘରର୍ ହେଟା। ଆଉ ମୋର୍ ମା ବାପା ତ ଅଛନ୍। ମୋର୍ ବାପା କିନି ବିଜନେସ୍ କରୁଥିଲେ ଆଗୁ, ଲେକିନ୍ ତାକର୍ ଦିହ ଭଲ୍ ନାଇଁ ରହେଲା ବେଲେ ଏଛିନି ଆଉ ନି ଯିବାର୍। ବଜାର୍ ମାନକେ ନଉଥିଲେ ସବୁ କିରାନା ସାମାନ ମାନେ, ମସଲା ସାମାନ ସବୁ। ଟେମ୍ପୁ ଗୁଟେ ରଖିଥିଲୁ ଆମେ, ବେଲେ ଟେମ୍ପୁଥି ନିଜେ ଧରିକିରି ଯାଉନ୍। ବେଲେ ମୋର୍ ବାପାର୍ ଦିହ ଭଲ୍ ନି ବେଲେ କିନି ଏଛିନି ଆଉ ନି ଯିବାର୍ ବଜାର୍ ବୁଜିରି। ଗାଁରେ ଦୁକାନଟେ ଦେଇଛନ୍, କିରାନା ଦୁକାନ, ସେନେ ମୋର୍ ମା ବାପା ଦୁଇ ଜଣ ବସସନ୍। ଆଉ ମୋର୍ ଶାଶୁଘର୍ ହଉଛେ ମୁଦ୍ରାଜୋର ଆମପଡ଼ା ଆଉ ଲଇକରା ବ୍ଲକ୍ ଆଉ ମୁଦ୍ରାଜୋର। ତ ଆମର୍ ପଡ଼ାଟା ହଉଛେ ଆମପଡ଼ା। ବେଶୀକରି ଆମ୍ ଗଛ୍ ମାନେ ବେଶୀ ଅଛେ ମୋର୍ ଶାଶୁଘରେ, ବେଲେ ହେଥିର୍ଲାଗି ଆମପଡ଼ା ବୋଲିକିରି ନାଁ ଅଛେ, ଆଉ ମୁଦ୍ରାଜୋର ଆମପଡ଼ା। ତ ମୋର୍ ହଜବେଣ୍ଡ ଘରର୍ କିନି ଛଅଟା ଭାଇ ସେମାନେ, ଆଉ ଆମେ ହଉଛୁଁ 5 ନମ୍ବର। ଆଉ ମୋର୍ ଡେଢ଼ ଶ୍ୱଶୁର୍ ମାନେ ଅଛନ୍ ଚାରିଟା, ଆଉ ଛଅଟା ଭାଇ ଆଉ ଦୁଇଟା ବହେନ୍ ଅଛନ୍। ମୋର୍ ଡେଢ଼ ଶାଶ୍ ଦୁଇଟା, ଆଉ ଡେଢ଼ ଶାଶ୍ଟା ସବୁନୁ ବଡ଼ନ୍। ମୋର୍ ଦୁଇଟା ନାନୀ ଅନ୍, ସେମାନେ କିନି ବହୁତ ବଡ଼ନ୍, ସେମାନେ ସବୁ ଦାଦାମାନଙ୍କରନୁ ବଡ଼ନ୍ ବେଲେ ସେମାନେ ବହୁତ ବଡ଼ନ୍। ତାପରେ ନାତି ନାତେନ୍ ସବୁ ଦେଖିଲେନ। ଆଉ ମୁଇଁ ବିହା ହେଇକିରି ଆଇଲି ବେଲେ ମୋର୍ ଡେଢ଼ ଶାଶ୍ ମାନେ ତ ନାତି ନାତେନ୍ ଦେଖିଥିଲେନ। ବେଲେ ମା ବାଗିର୍ ପୁରା ଅନ୍ ସେମାନେ, ଆଉ ସେମାନେ ବହୁତ ବଢ଼ିଆ ଅନ୍ ମୋର୍ ଦୁଇ ଡେଢ଼ ଶାଶ୍ ଫିର୍। ଆଉ ସବୁନୁ ବଡ଼୍ ଡେଢ଼ ଶାଶ୍ଟା ଆମର୍ ଭୁଲିଆରିନେ ପଡ଼ିଛନ୍, ଆଉ 2 ନମ୍ବର ଡେଢ଼ ଶାଶ୍ କିନି ବଡ଼େଇମୁଡ଼ା, ଝାରସୁଗୁଡ଼ା ବଡ଼େଇମୁଡ଼ାରେ ଅଛନ୍। ଆଉ ଚାରିଟା ଭାଇ କିନି ଆମର୍ ଗାଁରେ ରହେସୁଁ, ଆଉ ଦୁଇଟା ଭାଇ କିନି ରାଉରକେଲାରେ ରହେସନ୍। ବେଲେ ଆମେ 4 ନମ୍ବରଟା ଆଉ 6 ନମ୍ବରଟା ରାଉରକେଲାରେ ରହେସନ୍, ଆଉ ବଡ଼୍ ବଡ଼୍ ତିନିଟା ଆଉ ଆମେ 5 ନମ୍ବରଟା କିନି ଗାଁରେ ରହେସୁଁ। ଯେନ୍ଟା ଘରେ ତିହାର୍ ବାର୍ ହେସି, ସଭେ ଗୁଟେରେ ଆମେ କରସୁଁ। ବେଲେ ସବୁ ତିହାର୍ ବାର୍ ମାନକେ କିନି ସବୁବେଲେ ଆସି ନି ପାରନ୍ ରାଉରକେଲାନୁ, ଖାଲି ନୂଆଖାଇରେ ଆଏସନ୍, ଆଉ ସମସ୍ତେ ସାଙ୍ଗେ ମିଶିକିରି ନୂଆ ଖାଏସୁଁ। ଆଉ ବାକି ଯେନ୍ ରାଖୀ ପୁନି, ଆମ୍ ଗୁଡ଼ି ଖାଏସୁଁ, ଫଗୁନ୍ ପୁନି ଯେନ୍ ମାନସୁଁ, ସବୁ କିନି ସବୁ ସେନେ ନାନୀ ଘରେ ଆମର୍ ଇନେ ଆମେ ସଭେ ମାନସୁଁ ବେଲେ କିନି ସେନେ ଫିର୍ ଆମେ ଫୋନ୍ କରିକି ଦାଦା କହିଦେସନ୍ କି ତମେ ଫିର୍ ସେନେ ପୂଜାପୂଜି କରି ପକ ବୋଲିକିରି, ଆଉ ସେନେ ସେମାନେ ଦୁଇ ଘର ମିଶିକିରି ଫିର୍ ପୂଜାପୂଜି କରି ପକାସନ୍। ତ ହେନ୍ତା ନ, ଆଉ ନୂଆଖାଇରେ ସମସ୍ତେ ଗୁଟେ ଥି ଭେଟ୍ ପଡ଼ସୁଁ, ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ହେନ୍ତା ଏ, ଆଉ ମୋର୍ ବଡ଼୍ ଡେଢ଼ ଶ୍ୱଶୁର୍ ଘରର୍ କିନି ତାକର୍ ଗୁଟେ ବାବୁ ଆଉ ଦୁଇଟା ନିନି, ଯେନ୍ଟା କି ତାକର୍ ତିନି ପୁଅ ଝିକେ ବିହା କରି ସାରିଦେଲେନ। ଆଉ ମୁଇଁ ହେତେଲେ ୟୁଟ୍ୟୁବ୍ ଚ୍ୟାନେଲ୍ ନି କରିଥିନ, ମୋର୍ ବଡ଼୍ ପୁତୁରାକେ ବି ବିହା କଲୁ, ଆଉ ମୋର୍ ଝିଆରୀକେ ବି ବିହା କରିଥିଲୁ। ଆଉ ମୋର୍ ସାନ୍ ଝିଆରୀକେ ଯେତେବେଲେ ବିହା କଲୁ କିନି, ହେତେବେଲେ ମୁଇଁ ଭ୍ଲଗ୍ ବନେଇଛେଁ ଆଉ ଛାଡ଼ିଛେଁ ମୋର୍ ଝିଆରୀର ଭିଡ଼ିଓକେ, ଆଉ ଯେନ୍ଟା କି ଆମେ ହାତ୍ ଧରିଥିଲୁ, ଆମର୍ ତ ଝି ନିନ ବେଲେ ମୋର୍ ଝିଆରୀର ହାତ୍ ଧରିଥିଲୁ ଆମେ। ଆଉ 2 ନମ୍ବର ମୋର୍ ଶ୍ୱଶୁର୍ ଜେଠାନ୍ ଘର, ତାକର୍ ଫେର୍ ଦୁଇଟା ନିନି ଆଉ ଗୁଟେ ବାବୁ। ତାକର୍ ଫେର୍ ଦୁଇଟା ନିନିକେ ବିହା କଲେନ, ଆଉ ବାବୁକେ ବିହା ନିହା କରନ୍। ଆଉ ତାକର୍ ଘର୍ ବନା ବି ଚାଲିଛେ, ଘର୍ ଘୁରା ବନି ସାରଲେ ଆମର୍ ବାବୁକେ ବିହା କରବେ। ଆଉ ତାକର୍ ବି, ଆମର୍ ବାବୁ ବି ଚାକିରି କରୁଛନ୍, ଗଭର୍ନମେଣ୍ଟ ଚାକିରି ତାକର୍, ମୋର୍ ପୁତୁରା। ଆଉ 3 ନମ୍ବର ମୋର୍ ଜେଠାନ୍ ଡେଢ଼ ଶ୍ୱଶୁର୍ ଘର, ତାକର୍ ଦୁଇଟା ବାବୁ, ଆଉ ସେମାନେ ବି ଦୁଇ ଜଣ ବାହାରେ ପଢୁଛନ୍। ଆଉ ସେମାନେ ସେ ପଢ଼ାପଢ଼ି ତାକର୍ ସାରିଲେ କି ସେମାନେ ପଢ଼ି ସାରିଲେ ଚାକିରି ଚୁକରା ସବୁ କରବେ। ଆଉ ଏଛିନି ତ ବିହା କରବାର୍ ଏଛିନି ତାକର୍ ନୁହେଁ କି ନିହା କରନ୍ତେ। ତ ତାକର୍ ଚାକିରି ଚୁକରା ହେଲା ବେଲକେ ସେମାନେ ପଛେ କରବେ। ତ ତାକର୍ ଦୁଇଟା ବାବୁ, ସେମାନେ ବାହାରେ ପଢ଼ସନ୍। ଆଉ ରାଉରକେଲାନେ ଯେନ୍ ମୋର୍ ଦେଢ଼ ଶ୍ୱଶୁର ଯେଠାନ୍ ଘରେ ଅଛନ୍, ତାକର୍ ଦୁଇଟା ନିନି ଆଉ ଗୁଟେ ବାବୁ। ସେ ତା ବି ନିନି ଦୁଇଟାକ କଲେଜ ଯାଉଛନ୍, ଆଉ ବାବୁଟା ସାନ। ଆଉ 5 ନମ୍ବରଟା ହଉଛୁଁ ଆମେ। ଆଉ ଆମର୍ କିନି ଦୁଇଟା ଖାଲି ବାବୁ, ବେଲେ ଯେନ୍ଟା କି ଆମର୍ ଆଦିତ୍ୟ ଆଉ ଆରବ। ଆଉ ଆମର୍ ଧନର୍ ନାଁ କିନି ମୁଇଁ ଯେନ୍ ଧନ ଧନ କହେସିଁ, ମତେ କମେଣ୍ଟରେ ପଚରିଥିଲେ କି ତମର୍ ବାବୁର୍ ନାଁ ଧନ ଏ କେଁ ବୋଲିକିରି। ବେଲେ ଆମର୍ ବାବୁର୍ ନାଁ କିନି ଆରବ ଏ, ଆଦିତ୍ୟ ଆଉ ଆରବ କରି ଦୁଇ ଭାଇ। ଖାଲି ମୁଇଁ ସଉକେ ଡାକସିଁ ଧନ ଧନ ବୋଲିକିରି, ଆଉ ମତେ ଟିକେ ଭଲ୍ ଲାଗ୍ସି ଡାକବାର୍ ଲାଗି ଧନ ବୋଲିକିରି। ଆଉ କେହି ନି ଡାକନ୍ ଧନ ବୋଲିକିରି, ଖାଲି ମୁଇଁ ନ ଡାକସିଁ। ଆଉ ସମସ୍ତେ ଆରବ ବୋଲିକିରି ଡାକସନ୍। ଆଉ ତାର୍ ନାଁ ହଉଛେ ଆରବ। ଆଉ ଆମର୍ ସାନ୍ ମୋର୍ ଦେରେନ୍ ଘରର୍ କିନି, ମୋର୍ ଦେରେନ୍ ଦିଅର୍ ଘରର୍, ତାକର୍ ବି ଦୁଇଟା ବାବୁ। ସେମାନେ ଫେର୍ ଛୋଟ୍ ଛୋଟ୍ ଅଛନ୍। ଆମର୍ ଆଦିତ୍ୟ ଲେଖେନ୍ ହେନ୍ତା ବଡ଼୍ ବାବୁ ଗୁଟେ ଅଛେ, ଆଉ ସାନ୍ ବାବୁଟା କିନି ଆମର୍ ଆରବନୁ ଟିକେ ବଡ଼୍ ଅଛେ। ହେନ୍ତା ନ ଆମେ କିନି ଆମର୍ ବହୁତ୍ ବଡ଼୍ ଫ୍ୟାମିଲି ହଉ ଆମେ। କେନ୍ତା ଲାଗଲା ଯେ ଭିଡ଼ିଓକେ ଫିର୍ କମେଣ୍ଟରେ ବତାବେ। ଆଉ ମୋର୍ ୟୁଟ୍ୟୁବ୍ ଭିଡ଼ିଓ କରବାର୍ ମାନେ ହଉଛେ କିନି, ମତେ କିନି ଇଟା ଗୁଟେ ୟୁଟ୍ୟୁବ୍ ଗୁଟେ ଏତେ ବଡ଼୍ ପ୍ଲାଟଫର୍ମ ଯେ କିନି, ତାର୍ମାନେ କିନି ଯିଏ କିନି ଘରେ ବସିକିରି ଦୁଇ ପଇସା କମାବି ବେଲେ ବି କମେଇ ପାରବା, ଆଉ ନିଜର୍ ଟ୍ୟାଲେଣ୍ଟକେ ଦେଖେଇ ପାରବା, ଆଉ ନିଜର୍ ଗୁଡ଼େ କିନି ନିଜେ ଟିକେ ଠିଆ ହେବାର୍ କଥା, ନିଜର୍ ଟ୍ୟାଲେଣ୍ଟକେ ବି ଦେଖାବାର୍ କଥା। ବେଲେ ମୁଇଁ ଭାବଲି କିନି ଆମେ ତ ବେଶୀ ପାଠ୍ ପୁଠା ବି ପଢ଼ିନି, ମୁଇଁ ତ ମେଟ୍ରିକ୍ ତକ୍ ପଢ଼ିଛେଁ, ମେଟ୍ରିକ୍ ନୁ ଆଉ ଜହ ପଢ଼ିନି। ଆଉ କଲେଜ୍ କିନି ମୋର୍ ମା ରେ କେତେ କହିଲେ ମତେ କଲେଜ୍ 2 ବରଷ୍ କରି ପକା ବୋଲିକିରି। ବେଲେ କିନି ମୁଇଁ କିନି ଆଉ ଟିକେ ଛୁଆ ବେଲେ କିନି ବହୁତ୍ ଲାଜ୍ କରିଥିଲି, ଘରୁ କାହିଁ ନେଇ ଯାଉଥିଲି। ବେଲେ କିନି ମୁଇଁ ଏକଲା ପଢ଼ିନି ଯେ ଆମର୍ ଗାଁର ଟୁକେଲ୍ ମାନେ ଏନ୍ତା ସାଙ୍ଗ୍ ନି ବାହାରଲେ କଲେଜ୍ ଯିବାର୍ ଲାଗି। ବେଲେ କିନି ମତେ ଏକଲା କିନି ଯିବାର୍ ଲାଗି ମୁଲ୍ହେ ଭଲ୍ ଲାଗଲାନି। ବେଲେ କିନି ମୁଇଁ ଏକଲା ନି ଯାଏଁ କଲେଜ୍ କୁଲଚା, ମୁଇଁ ନାଇଁ ପଢ଼େଁ ବୋଲିକିରି କହେଲି। ଆଉ ହେତେବେଲେ ନି ପଢ଼ଲି ସିନା, ଏଛିନି ପସ୍ତେଇ ହଉଛେଁ କାହିଁ ନି ପଢ଼ଲି ବୋଲିକିରି। ଆଉ ପଢ଼ିଥିଲେ ଦୁଇ ଅକ୍ଷର କିନି ବହୁତ୍ କାମ୍ ଦେସି। ବେଲେ ମୁଇଁ ଭାବଲି କିନି ଆମର୍ ଆଜ୍ଞା ଯାଏସନ୍ ଡ୍ୟୁଟି, ଲେକିନ୍ ତାକର୍ଟା କିନି ଗୁଟେ ଜଣକର୍ କମାନି ଥି କିନି ଘରଟା ଚଲଲେ ବି ନି ହୁଏ। ତାକର୍ ଟଙ୍କା 10,000 କି 15,000 ଟଙ୍କା ଆନବେ ଯେ ଘରର୍ ଛୁଆମାନକେ ପଢ଼ାମୁ ପାଠ୍ କି ଘରର୍ ଖର୍ଚ୍ଚା କରମୁ। ବେଲେ ମୁଇଁ ଭାବଲି କି ଏତେ ବଢ଼ିଆ ସୁଯୋଗଟେ ଆମର୍ ୟୁଟ୍ୟୁବ୍ ଆଡ଼ୁ ଆସୁଛି, ଯେନ୍ଟା କି କିନି ଚେଷ୍ଟା କରି ଦେଖବାର୍ କଥା। ତାର୍ମାନେ ସକ୍ସେସ୍ ହ କି ନାଇଁ ହ, ଚେଷ୍ଟା କରି ଦେଖବାର୍ କଥା। ଆଉ ହେଥିର୍ଲାଗି ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଇଟା ଖୋଲିଛେଁ, ଆଉ ସମସ୍ତେ ସପୋର୍ଟ କରବେ, ଆଗକେ ମତେ ବଢ଼ାବେ ବୋଲିକିରି ମୋର୍ ପୁରା ଆଶା ଅଛେ। ଆଉ ମୋର୍ ତ ହେଇଗଲାନ ଇଟା କେତେ 1200 ସବସ୍କ୍ରାଇବର୍, ଆଉ ୱାଚ୍ ଟାଇମ୍ଟା ନିଆ ହୁଏ, ୱାଚ୍ ଟାଇମ୍ଟା କମ୍ପ୍ଲିଟ୍ ହେବାର୍ ଲାଗି ଟିକେ ଲାଗେ। ଆଉ ଆମର୍ ବାବୁ ଇଟା, ବଡ଼ ବାବୁ ଇଟା ୟୁଟ୍ୟୁବ୍ ଚ୍ୟାନେଲ୍ଟେ ଇଟା ଖୋଲି ଦେଇଛେ, ତାକେ ତାପନେ ସବୁ ବତେଇ ଦେଇଛେ। ମୁଇଁ ତ ଇଟା କିଛି ଏନ୍ତା ନି ଜାନିଥିନ, ଆଉ ବଡ଼ ବାବୁ ନ ସବୁ ବତେଇ ଦେଇଛେ ମତେ। ଆଉ ମୁଇଁ କାଁ ଯେ ଆସିଲି ୟୁଟ୍ୟୁବ୍ ଚ୍ୟାନେଲ୍କେ, କାଣା ଯେ ସବୁ ମୁଇଁ କହେଲି ଭିଡ଼ିଓରେ। ଆଉ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରବେ, ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ତ ରହିଲି, ଜୁହାର, ଟାଟା।